ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଅଞ୍ଜଲି ସମ୍ବଲପୁରୀ ବ୍ଲଗ୍‌ରେ। ତ ଆଜକା ଆମେ ସପିଂ କରି ଯାଉଛୁଁ, ବେଲେ ତେଲ୍ ନାଇନ, ଥଣ୍ଡା ମାସେ ତେଲ୍ ତୁଲା ଟିକେ ଗାଧଲା ବେଲେ ନି ମାଖଲେ ଫଡ଼ଫଡ଼ଉଛେ। ତ ହେଥିର୍ ଲାଗି ଆମେ ଯାଉଛୁଁ ଆଜକା ସପିଂ କରି। ନଉଛନ୍ ଆମର୍ ବାବୁର୍ ବାପା। ସକାଲେ ଟିକେ ତାହାକୁ କୁରକୁରାନି, କିଛି ସାମାନ ନାଇନ ମୋର୍, କିଛି ଆନି ବି ନି ଦେବାର୍ କହେନି ବୋଲେ, ଚାଲ୍ କାଁ କାଣା ନାଇନ ଯେ ତୁଇ ଘିନି ପକା। ତ ଅମିତ କହିଦେବୁ, ମୋର୍ ଅମିତ କେ ଦେଖ କେନ୍ତା ରେଡି ହେଇଯାଇଛେ। ହାଏ କହିଦେ। ଆମର୍ ଗାଡ଼ି କ। ହଁ, ହାଏ କରିଦେ। ଆମେ ଗୁପଚୁପ୍ ଖାଇମୁ କହିଦେ। ଗୁପଚୁପ୍ ଖାଇମୁ କହିଦେ। ମୁଇଁ ପଇସା ଧରିଛେଁ ବଲ୍, ପଇସା ଧରିଛେଁ, ପଇସା ଧରିଛେଁ ଦେଖ। ଦେଖ। ଗୁପଚୁପ୍ ଖାଇମି। ଖାଇମି। ତ ଇହାଦେ ଗାଡ଼ି ବାହାର କରଉଛନ୍। ଚାଲୁନ୍ ଯିମା। ଆମେ କେନ୍ ଦୁକାନ ଯାଉଛୁଁ ଯେ ଆପଣମାନକେ ଦେଖାମି ପାଇକମାଲ ପହଞ୍ଚିଲେ। ଚାଲ, ଚାଲ। ତ ଇଟା ଦେଖୁନ୍, ତିନି ମେ ପିଲା ଗାଡ଼ିରେ ବସ୍ଲୁ ଇହାଦେ। ତ ଇନ କିନି ଆମର୍ ବାବୁର୍ ବାପା ମ୍ୟୁଜିକ୍ ଲଗେଇ ଦେଇଛନ୍ ଗୀତ, ତ ସେଥିର୍ ଲାଗି ମତେ ବନ୍ଦ କରବାର୍ ପଡ଼ଲା ସାଉଣ୍ଡକେ। ଆଉ ଇନ ମୋର୍ ଭଏସ୍ ଓଭର୍ ଦେଇ ଦଉଛେଁ ଦେଖୁନ୍। ତ ଯେନ୍ ଗୀତ ଲାଗିଛେ କିନି ମୋର୍ ଚାଟିକେ ପସନ୍ଦ ଲାଗିଗଲା। ତ ସେ ଇନ ଦେଖୁନ୍ ବଜା ବଜଉଛେ ଆଉ ଟିକେ ଟିକେ ହଲି କରି ନାଚୁଛେ। ତ ଇନ ଦେଖୁନ୍, ଆମେ ଦୁଇ ଜଣ ଟିକେ ହସା ହସି ହଉଛୁଁ କ୍ୟାମେରା ସାମନାରେ। ତ ମୁଇଁ କେନ୍ତା ଦିଶୁଛେଁ ଗୋ କହେସିଁ ବୋଲେ ବ୍ୟୁଟିଫୁଲ୍ କହୁଛନ୍ ହେଟା। ତ ଆମେ ପଲେଇ ଯାଏସୁଁ ଇହାଦେ ପେଟ୍ରୋଲ ଟାଙ୍କି। ତ ଦେଖୁନ୍, ପେଟ୍ରୋଲ ଟାଙ୍କି ପଲେଇ ଆସ୍ନୁ। ତ ଇନ ତେଲ୍ ଭରସନ୍ ଆମର୍ ଗାଡ଼ି ଥି, ପେଟ୍ରୋଲ ଗାଡ଼ି ଏ। ତ ମୁଇଁ କହେସିଁ ଆମର୍ ବାବୁ ବାପାକେ ଟିକେ ଭିଡ଼ିଓ ବାହାରେ କର ବୋଲିକରି, ବୋଇଲେ ସେମାନେ କହେସନ୍ ତୁଇ ତ ଭିତରୁ କରୁଛୁ ନଗା ବୋଲି। ତ ଆମେ ଇଟା ତେଲ୍ ଭରି ସାରସୁଁ, ତାପରେ ଫୋନ୍ ପେ କରୁଛନ୍। ତ ଇହାଦେ ଆମେ ପଲେଇ ଆସ୍ନୁ ମିଠାପାଲିର ଫେନ୍ସି ଦୁକାନ। ତ ଦେଖୁନ୍, ଇଟା ପଲେଇ ଆସ୍ନୁ ଫେନ୍ସି ଦୁକାନ ମିଠାପାଲିର। ଦୁକାନ ବାଲାର ନାଁ ହଉଛେ ବଣ୍ଟି। ବହୁତ ବଢ଼ିଆ ସାମାନ ରଖିଛନ୍, ବହୁତ ବଢ଼ିଆ ରେଟ୍ ବି ଲଗାସନ୍, ଆଉ ଭଲ୍ ଭଲ୍ ସାମାନ ମିଲସି କ୍ୱାଲିଟି ବାଲା। ଯେ ବି ଆମର୍ ଗାଁର, ଆମର୍ ଗାଁ ପାଖର୍ ଆସପାସର ଯେ ବି ଦେଖସ ମୋର୍ ଭିଡ଼ିଓକେ, ପଲେଇ ଆସ୍ବ ଇନ, ଭଲ୍ ଭଲ୍ ସାମାନ ମିଲସି, ଚୁଡ଼ି ବି ମିଲସି। ଇଠାନ୍‌କେ ହିଁ ଆମେ ସବୁଦିନ ସପିଂ କରି ଆଏସୁଁ। ତ ଦେଖୁନ୍, ଇଟା ମୋର୍ ଲାଗି ଚୁଡ଼ି ବାଛଲି, ଚାର୍ ଡବା ଚୁଡ଼ି ବାଛିଛେଁ ଦେଖୁନ୍, ସୁନେଲି କଲର୍ ଆଉ ବ୍ଲୁ କଲର୍ ଆଉ ଲାଲ୍ କଲର୍ ଆଉ ପିଙ୍କ କଲର୍। ଏନ୍ତା କରି ଇଟା ମୁଇଁ ଚୁଡ଼ି ଚାର୍ ଡବା ବାଛଲି, ଆଉ କାନଫୁଲ୍, ମଙ୍ଗଳସୂତ୍ର ଆଉ ପେଲ୍ଟିଂ ସାମ୍ପୁ, ନଖ୍ ପାଲିସ୍ ଦୁଇଟା, ଟିକଲି ଚାର୍ ପୁଡ଼ିଆ, ଏନ୍ତା କରି ବହୁତ ସାମାନ, ତେଲ୍, ଏନ୍ତା ବହୁତ ସାମାନ କରି ମୁଇଁ ଇଟା ଦେଖୁନ୍, ବିଲ୍ ହେସି ଆମର୍ 2500 କି 2600 ଟଙ୍କା ବିଲ୍ ହେସି। ତ ଦେଖୁନ୍, ଏତ୍କି ସାମାନ ଇଟା ମୁଇଁ ବାଛିଛେଁ। ଚୁଡ଼ି ଚୁଡ଼ା ବି ନି ଥାଇନ ବେଲେ ସକାଲେ କୁରକୁରାନି ବେଲେ ଚାଲ୍ କେତେ ଘିନବୁ ଯେ ଘିନବୁ ବୋଲି ଇଟା ଆନିଛନ୍। ଟିକେ ଟିର୍କି ଆନ୍ ଆମର୍ ଲୋକ୍। ତ ଦେଖୁନ୍, ଇଟା ବିଲ୍ କରି ଦଉଛନ୍ ଇହାଦେ। ତ ଇଟା ବିଲ୍ ହେଇ ସାରଲା ପରେ ଆମେ ଡାଇରେକ୍ଟ ପଲେଇ ଯାଏସୁଁ ବରା ଦୁକାନ। ତ ଦେଖୁନ୍, ଇନ ଆମର୍ ବାବୁ ବରା ଖାଇମି କହେସି। ତ ଆମେ ବି ତିନି ମେ ପିଲା ଖାଇଦେସୁଁ, ଆମେ ବି ଦୁଇ ଲୋକ୍ ଦୁଇ ଦୁଇଟା ଇଟା ଖାଇ ଦଉଛୁଁ ଦେଖୁନ୍। ତ ଟାଇମ୍ ହେଇଯାଇଥିସି ନ 12:30। ତ ଘରକେ ଆସିକରି ଫେର୍ ରନ୍ଧା ବଢ଼ା କରସି ମୁଇଁ। ତ ଦେଖୁନ୍, ଇଟା ଦାଏଲ୍ ପାଏନ୍ ବୋଇଲେ ଦାଏଲ୍ ପାଏନ୍ କହେସି ନ, ଗଦି ବିଜା ଆଉ ଉଇଲ୍ ଭାଜି ତରକାରୀ ବନାମି। ତ ଦେଖୁନ୍, ପାଏନ୍ ଗରମ୍ ହେଇ ସାରଲା ପରେ ଇଟା ମୁଇଁ ଗଦି ବିଜା ବୋଇଲେ ଝୁନଗା ବିହନ୍‌କେ ଗଦି ବିଜା କହେସନ୍ ଆମର୍ ଆଡ଼େ, ଡାଲିଦେଲି। ତ ଅଧା ସିଝିଗଲା ଗଦି ବିଜା ବେଲେ ଇଟା ମୁଇଁ ଉଇଲ୍ ଭାଜି କାଟିଥିଲି, ଇଟାକେ ଧୁଇ ଧୁଆ କରି ଦେଖୁନ୍ ଲଗେଇ ଦଉଛେଁ। ତ ଅଧା ସିଝିଗଲା, ଲଗେଇ ଲୁଗା ଦେଲି ବେଲେ ଆଉ ଆଲୁ ବାଇଗନ୍ କାଟିଥିସି ଇଟା ଦେଖୁନ୍। ତ ଆମର୍ ବାବୁର୍ ବାପା କହେସନ୍, ନାଇଁ ହେଟା ନି ଭାଜନ, କରଲା ଭାଜବୁ କହେସନ୍ ବେଲେ ମୁଇଁ ଇଟା ହେଇଗଲା ତରକାରୀ ବେଲେ ଦେଖୁନ୍ ପରଝି ଦଉଛେଁ। ତ ଦେଖୁନ୍, ଇଟା ତରକାରୀ ହେଇଗଲା ଉଇଲ୍ ଭାଜି ଗଦି ବିଜାର। ପରଝି ପୁରଝା ସାରିକରି ଇଟା ଥାଲିଟା ବି ଦେଲି। ଇଟା ଦେଖୁନ୍, ସାଇଡ୍‌କେ ଇଟା ଭାତ୍ ଗାଲିକରି ରଖିଦେଇଛେଁ। ତ ହେନୁ ଆସ୍ଲି ଆଉ ଫଟାଫଟ୍ କାମ୍ ଉସରେଇଛେଁ। ତ ଇହାଦେ କରଲା ଭାଜ୍ମି ଦେଖୁନ୍। ତ ଇଟା ଦେଖୁନ୍, ଭାଜିଦେଲି ଆଉ ବାଟିକରି ରଖିଥିଲି ମସଲାକେ ଇନ ଡାଲି ଦେଇଛେଁ, ଆଉ ତାର୍ ଉପରେ ଇଟା ପାଏନ୍ ଟିକେ ଦେଇଦେଲି ଆଉ ଇନ ପତାଲି ଡାଲି ଦେମି। ତ ଏନ୍ତା ଭାଜ୍ଲେ ବହୁତ ବଢ଼ିଆ ଲାଗ୍ସି, ଆପଣମାନେ ବି ଟ୍ରାଏ କରବେ। କେନ୍ତା ମୁଇଁ ଭାଜୁଛେଁ ଦେଖୁନ୍। ତ ଦେଖୁନ୍, କରଲା ତରକାରୀ ବନିକରି ରେଡ଼ି ହେଇଯାଇଛେ। ବଟା ମସଲା ଆଉ ପତାଲି ଦୁଇଟା ମୁଇଁ ଡାଲିଥିଲି, ବହୁତ ବଢ଼ିଆ ଟେଷ୍ଟି ବନିଛେ। ଦେଖୁନ୍, ନୁହେଁ ଖାଇବାର୍ ତାଲି, ବାକି କଲର୍ରୁ ଜନା ପଡୁଛେ। ତ ଇନ ଦେଖୁନ୍, ଚାଟି ଆଉ ଚାଟିର୍ ବାପା ଖାଉଛନ୍, ପଚରାମା କେନ୍ତା ଲାଗୁଛେ ତୁନ୍ ଯେ। ତୁନ୍ କେନ୍ତା ଲାଗୁଛେ ଗୋ? ବେଷ୍ଟ। ଇ ତୁନ୍ ଇଟା। ଗୋଦି ଭିଜା। ଗୋଦି ଭିଜା, ଉଇଲ୍ ଭାଜି। ଏକ ନମ୍ବର। କରଲା କେନ୍ତା ଲାଗୁଛେ? ପୁରା ବେଷ୍ଟ। ତତେ କେନ୍ତା ଲାଗୁଛେ ରେ? ତୋର୍ ଲାଗି ଦେଲ୍ ନି ହେଲା? ହେଁ? ଏ ପୁଅ, ପୁଅ। କା କରଲା ଖା। କରଲା ଖା। ବାବୁ, କେନ୍ତା ଲାଗୁଛେ? ଏଇ ଅମିତ, ଭଲ୍ ଲାଗୁଛେ? ହଁ, ଖା। ତ ଦେଖୁନ୍, ଚାଟି ଆଉ ଚାଟିର୍ ବାପା ଖାନା ଖାଉଛନ୍, କେନ୍ତା ଲାଗୁଛେ ବଏନି ବେଲେ ଭଲ୍ ଲାଗୁଛେ ବଏଲେ। ତ ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରିଦେବେ। ଯିଏ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛ, ନୂଆ ଯିଏ ବି ମୋର୍ ଭିଡ଼ିଓକେ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ମାନଙ୍କର ସାଙ୍ଗେ ସେୟାର କରିଦେବେ। ଦେଖା ହେମା ନେକ୍ସଟ ବ୍ଲଗ୍ରେ। ରଖୁଛେଁ, ଟାଟା, ଜୟ ଜଗନ୍ନାଥ।